ହ୍ୟାଲୋ ଫ୍ରେଣ୍ଡସ୍, ହାଏ, ମୁଇଁ ଇଟା ଚାଲଲି ଅଫିସ୍ ଡ୍ୟୁଟି। ଅଫିସ୍ ଡ୍ୟୁଟିରେ ଆସ୍ଲା ପରେ ମୁଇଁ ଆପଣମାନଙ୍କୁ କହେମି ଇ ଶକ୍ତିର ତାର୍। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଜିର୍ ଭିଡିଓ ସମସ୍ତଙ୍କୁ ସ୍ୱାଗତ ଜଣାଉଛେଁ। ଆଜିର୍ ଭିଡିଓ ଆରମ୍ଭ କର୍ମା ଆପଣମାନଙ୍କର କମେଣ୍ଟର ରିପ୍ଲାଏ ଉପରେ। ଆପଣମାନେ ପଚରେଇଛନ୍, ତାର୍ମାନେ ଯେନ୍ ଆମର୍ ଏନିମେଟରଟା ବୋଇଲି ଇ ଶକ୍ତିର, ସେ ତାଙ୍କର୍ ଇଣ୍ଟରଭ୍ୟୁ କେତେ ହେସି ଆଉ ସାଲେରୀ କେତେ। ଦେଖୁନ୍, ଆଉ ତାଙ୍କର୍ ଇଣ୍ଟରଭ୍ୟୁଟା ଏନ୍ତା ହେସି ଯେ ଆପଣମାନେ ଜାନି ବି ନି ପାରନ୍ ଯେ ଇଣ୍ଟରଭ୍ୟୁ ହେସି ବି ନି ବି ହୁଏ, ହେଲା। ତାଙ୍କର୍ ଇଣ୍ଟରଭ୍ୟୁ ଏନ୍ତା SHG ଉପରେ ଏକା, ଯେହେତୁ SHG ଉପରେ ତାଙ୍କୁ କାମ୍ କରବାର୍ ଅଛେ, SHG ଉପରେ ଏକା କୋଶ୍ଚିନ୍ ପଡ଼ବା। ଆଗରୁ ଯେନ୍ଟା କି ମୁଇଁ ଆପଣମାନଙ୍କୁ MBK, CRP ଉପରେ ଦେଇଛେଁ, ଆଉ SHG ର ଆପଣମାନେ ଯଦି ସବୁ କଥା ଜାନି ପାରଲେ, ଆପଣମାନଙ୍କୁ କେନ୍ସି ଇଣ୍ଟରଭ୍ୟୁ ବି ତାର୍ମାନେ ଆପଣମାନଙ୍କୁ କିଛି ବି ନି ଅଟକେ, ତାର୍ମାନେ ସବୁ କଥା ଆପଣମାନେ ଜାନିପାରବେ। ଯଦି SHG ଉପରେ ଆପଣମାନଙ୍କର ଫୁଲ୍ କନଫିଡେଣ୍ଟ ଅଛେ ଆଉ ଇନଫର୍ମେସନ୍ ସବୁ ପାଇଛନ୍ ଆଉ ସବୁ କଥା ଜାନିଛନ୍, ହେଲା। ଇଟା ହଉଛେ ଆମର୍ ତାର୍ମାନେ ଯେନ୍ ଜବ୍ ବି ଆମର୍ ଗାଁରେ ମିଲୁଛେ, ତାର୍ମାନେ ମିଲୁଛେ ବି, ଯେନ୍ ଜବ୍ ବି ବାହାରୁଛେ ବି, ହେଲା, ଯେନ୍ ଜବ୍ ଆପଣମାନେ କରବାର୍ ଲାଗି ବି ଯଦି ଚାହୁଁଛନ୍ ବେଲେ, ଆପଣମାନେ ଫାର୍ଷ୍ଟ SHG ଉପରେ ତଦାରଖ ପୁରା କରୁନ୍। ମୋର୍ ଭିଡିଓରେ ଆପଣମାନେ ସବୁ SHG ଉପରେ ସବୁ ଡାଟା ପାଇଯିବେ। ଆଉ ମୁଇଁ ଆପଣମାନଙ୍କୁ ଆଗରୁ ଏକା କହିଛେଁ, ଦେଖୁନ୍, 10 ସୂତ୍ର ଫାର୍ଷ୍ଟ ଇମ୍ପୋର୍ଟାଣ୍ଟ, ହେଲା। ଆଉ ଗୁଟେ କଥା, ଇଥିର୍ ସାଲେରୀଟା ଆପଣମାନେ SHG ଉପରେ ରହେଲା। SHG ର ଡାଟା, ଯେତେଟା SHG ର ଡାଟା ଦେଇପାରବେ, ସେତେ ଟଙ୍କା ମିଲବା ଆପଣମାନଙ୍କୁ। ଗୁଟେ SHG ପିଛା 800 ଟଙ୍କା କି 850, ଏନ୍ତା କେତେ ଗୁଟେ ଅଛେ। ସେଥିର୍ ଉପରେ ଆପଣମାନେ ଯେତେଟା SHG ଦେଇପାରିଲେ, ସେତେ ଟଙ୍କା ଆପଣଙ୍କୁ ମିଲବା। ଆଉ ସେ ପଇସାଟା ଆପଣମାନଙ୍କୁ କହିଦଉଛେଁ। ଆଉ ଗୁଟେ କଥା, ଆପଣମାନେ ପଚାରୁଛନ୍ MBK, CRP ଭିତରେ କାମ୍ ନି କରବା ବୋଲି। ଦେଖୁନ୍, MBK ଆଉ CRP ଯଦି ଇ ଭିତରେ କାମ୍ କରୁଛନ୍, ବହୁତ ଭଲ୍ କଥା। କାଁ କରି ଆମେ ଯେନ୍ କାମ୍ ବି କରୁଛୁଁ, MBK କି CRP ଯଦି ଥାଇ କରି ଯଦି ଏନିମେଟରଟା ରହିଲେ ବେଲେ କିଛି ଅସୁବିଧା ନିନ। ଇଟା ଗଭର୍ନମେଣ୍ଟ ଜବ୍ ନି, ସେଇଟା ହଉଛେ ଗୁଟେ ତାର୍ମାନେ ଆମର୍ NGO ଟାଇପ୍ର, ହେଲା। NGO ଗୁଟେ ତାର୍ମାନେ NGO ଟାଇପ୍ର ଜବ୍ଟେ ବେଲେ ହେଥିର୍ ଲାଗି ଆପଣମାନେ ଯଦି MBK, CRP ଥାଇ କରି ଏନିମେଟରଟେ ଅଛନ୍, ବହୁତ ସୁନ୍ଦର। କାଁ କରି ବେଲେ ଆପଣମାନଙ୍କର ଭିତରେ ଏକା, ଆପଣମାନଙ୍କର ହାତେ ଏକା ସବୁବେଲେ ଆମର୍ SHG ର ଡାଟା ସବୁ ରହୁଛେ। ଆପଣମାନେ ଚାହେଁବେ ବେଲେ SHG ମାନଙ୍କୁ ବହୁତ ସୁନ୍ଦର ହିସାବେ ବୁଝେଇ ଦେଇ ପାରବେ। ଆଉ ଇ ଜାଗାରେ ସାଧା ମେମ୍ବରଟେ ରହେଲା ବେଲେ ଫାର୍ଷ୍ଟ ସେ ଡରବା ତାଲି। କାଁ କରି ବେଲେ ମୁଇଁ ଏନିମେଟର ଅଛେ କି କାଣା ଅଛେ, SHG ମା ମାନଙ୍କୁ କାଣା ମୁଇଁ ସାହାଯ୍ୟ କରିଦେଇ ପାରମି, କେନ୍ତା କରି କାଣା ବୁଝାମି ବୋଲି ସେ ଫାର୍ଷ୍ଟ ମାଇଣ୍ଡରେ ବୁଝବା ତାଲି, ହେଲା। ଯଦି ଆପଣମାନେ ଯଦି MBK, CRP ଥାଇ କରି ବି ଯଦି ଏନିମେଟର ଅଛନ୍ ବେଲେ ଆପଣମାନଙ୍କର ଦ୍ୱାରା କିଛି ବି ଅସୁବିଧା ନି ହୁଏ, SHG ମା ମାନଙ୍କର ଟୋଟାଲ ଠିକ୍ ରିପୋର୍ଟ ଯିବା। ଆଉ ଯଦି ଏନିମେଟରଟେ ସାଧା ପୋଷ୍ଟରେ ଅଛେ, ଆଉ ସେ ଯଦି କିଛି ନି ଜାନବାର୍ ଆଉ ଖାଲି ମାଗି ଆନିକରି ଖାତା ଖାଲି ଏଣ୍ଟ୍ରି କରି ଦଉଛନ୍, ଏନ୍ତା ଜଣେ ଜଣେ ଅଛନ୍, ସମସ୍ତେ ହେନ୍ତା ନେଇନ, ଆଉ ସମସ୍ତେ ଠିକ୍ କାମ୍ ହିସାବେ କରୁଛନ୍। କେନ ଏଣ୍ଟ୍ରି କରବେ? ଆମର୍ ମୋବାଇଲରେ ନାଇଁ, ଯେନ୍ଟା ଅଫିସରୁ ଟ୍ୟାବଲେଟ୍ ମିଲିଥିବା, ସେଥି ଆପଣମାନେ ଅପଲୋଡ଼ କରବେ, ହେଲା। କେନ୍ତା କରି ଅପଲୋଡ଼ କରବେ? ଆପଣମାନେ ମାସେ କେତେ ଟଙ୍କା ସଞ୍ଚୟ କଲେ, ଆଉ କେତେ ଟଙ୍କା ଆପଣମାନେ ଇନଭେଷ୍ଟ କରିଛନ୍ SHG ର ଖାତାରୁ, କେତେ ଟଙ୍କା ଇ ମାସ ତାର୍ମାନେ ଇଣ୍ଟରେଷ୍ଟ ସୁଧ ଟଙ୍କା ଯେନ୍ଟା କି ଆମର୍ ବ୍ୟାଙ୍କରୁ ମିଲସି, କେତେ ଟଙ୍କା ପାଇଛନ୍। ଆମର୍ ଜମା ଖାତାରେ ବି ଦେଖିବେ ଆପଣମାନେ 100 ଟଙ୍କା, 50 ଟଙ୍କା, 150 ଟଙ୍କା ଯେନ୍ ମିଲୁଛେ, ସେ ପଇସାଟା ଇ ମାସ କେତେ ଟଙ୍କା ମିଲିଛେ, ଟୋଟାଲ ତାର୍ମାନେ ସବୁ ଯିବା। ଆଉ ଗୁଟେ କଥା, ଆପଣମାନେ ଯେତେବେଲେ ବି ଏନିମେଟରକୁ ସବୁ ଖାତା ପତର ଦଉଛନ୍, ସେତେବେଲେ ସେ ଯେତେବେଲେ ଅପଲୋଡ଼ କରି ସାରବେ, ଆପଣମାନଙ୍କର ନିକେ SMS ପଲେଇ ଆସବା। ଡିଜିଟାଲ ଇଣ୍ଡିଆ ପରେ ଇଟା ଡିଜିଟାଲ ଇଣ୍ଡିଆ ହଉଛେ ଇ ଶକ୍ତିର ଗୁଟେ, ତାର୍ମାନେ କେନ୍ତା ଇ ଶକ୍ତି ଇଟା ଚାହିଁଛେ, ତାର୍ମାନେ ଇ ଶକ୍ତି ପ୍ରୋଜେକ୍ଟଟା ହଉଛେ ଡିଜିଟାଲ ଇଣ୍ଡିଆ ବନାବା ଲାଗି ପ୍ରଧାନମନ୍ତ୍ରୀଙ୍କର ଇଟା ଗୁଟେ, ମୁଇଁ ଆପଣଙ୍କୁ କାଲି ଏକା କହିଥିଲି, ହେଲା। ପ୍ରଧାନମନ୍ତ୍ରୀଙ୍କର ଇଟା ଗୁଟେ ଉଦ୍ଦେଶ୍ୟ, ତାର୍ମାନେ କେନ୍ତା କରି ତାର୍ମାନେ ଡିଜିଟାଲ ଇଣ୍ଡିଆ କେନ୍ତା କରି ଆମର ମା ମାନେ ଯେନ୍, ମା ଭଉଣୀ ମାନେ ଯେନ୍ କିଛି ଶୁନି ନି ପାରବା, ମୋବାଇଲ ଦ୍ୱାରା ସେମାନେ ସବୁ ଅପଡେଟ୍ ଶୁନି ପାଇବେ। ଏଛେନ୍ ଆପଣମାନେ ଦେଖୁନ୍, ପଇସା ଡିପୋଜିଟ୍ କରିଦେଲେ କେତେ ଟଙ୍କା ଖାତାରେ ଅଛେ ଆପଣ ଜାନି ନି ପାରବା, ହେଲା। ଆଉ ଗୁଟେ କଥା, ଯେତେ ବି ଆମର୍ ତାର୍ମାନେ ଆମର୍ ଚାକିରିଆ ମାନେ ଅଛନ୍, ଆଉ ଗୁଟେ କଥା, ଆପଣମାନେ BDO ଅଛନ୍, କଲେକ୍ଟର ଅଛନ୍, ସମସ୍ତେ ଅଛନ୍, ଆପଣମାନଙ୍କର ପାଖକେ କିଏ ଅଛେ କେଁ? ଆପଣମାନେ ଯଦି କେନ୍ କାମ୍ ଦେଖେଇ ପାରୁଛନ୍ ଭଲ୍ କରି, ଗୁଟେ ତାର୍ମାନେ ଲିଭିଂ ଆକ୍ଟିଭିଟିଟେ କରି କରି ଆପଣମାନଙ୍କର SHG ମା ମାନେ ସେ ଯାକେ କଲେକ୍ଟର ନିଜେ ଆସୁଛନ୍, ଆପଣମାନେ କଲେକ୍ଟରକେ ଭେଟି ଯିବାକେ ନି ପଡ଼େ, ହେଲା। ଇଟା ହଉଛେ SHG ର ତାକତ୍, ଇଟା ହଉଛେ ଇ ଶକ୍ତିର ମା ମାନଙ୍କର ଦ୍ୱାରା ହଉଥିବା ଏନିମେଟର ମାନଙ୍କର ଦ୍ୱାରା କାମ୍, ଯେନ୍ଟା କି ଏନିମେଟର ସବୁ ଦଉଛନ୍। ଇଟା ହଉଛେ ତାଙ୍କର୍ କାମ୍ ଆଉ ତାକର୍ ଡ୍ୟୁଟି, ଯେନ୍ଟା ବି ଆପଣମାନଙ୍କୁ ଡ୍ୟୁଟି ଆଣ୍ଡ ଜବ୍ ଆଉ ଇଣ୍ଟରଭ୍ୟୁ, ଇଟା ହଉଛେ ଏନିମେଟର ମାନଙ୍କରଟା। ଆପଣମାନଙ୍କର ଲାଗି ଇ ଭିଡିଓ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ ବକ୍ସରେ ଜଣାବେ। ଆପଣମାନଙ୍କୁ ଆଗକେ ଆଉ ଗୁଟେ ବଢ଼ିଆ ପୋଷ୍ଟର ନାଁ ବତାମି, ବହୁତ ବଢ଼ିଆ ବଢ଼ିଆ ପୋଷ୍ଟ ମାନେ ଆଇଛେ, ଆପଣ ଏନ୍ତା ଜୁଡ଼ି ହେଇକରି ଥାଉନ୍। ଆଉ ଗୁଟେ କଥା ଆପଣମାନଙ୍କୁ କହୁଛନ୍, ଯେତେବେଲେ ବି ଆପଣମାନେ ଭିଡିଓ ଦେଖୁଛନ୍, କେତେବେଲେ ବି ସ୍କିପ୍ ନି କରୁନ୍। ଯଦି ସ୍କିପ୍ କରୁଛନ୍, ଆପଣମାନଙ୍କୁ ଟିକେ ଟିକେ ବି ଯଦି ଗଲତି ଯିବା, ମୁଇଁ କେନ୍ଟା କହୁଥିମି, ଯଦି ଛାଡ଼ି ଯିବା, ଆପଣମାନେ କିଛି ବୁଝି ବି ନି ପାରନ୍। ଆଉ ଗୁଟେ କଥା ଆପଣମାନଙ୍କୁ କହେବାର୍ ଲାଗି ଭୁଲିଗଲି, ଏନିମେଟର ପୋଷ୍ଟଟା ଗୁଟେ ପଞ୍ଚାୟତକୁ ଜଣେ ମାତ୍ର ରହିବେ। ରଖୁଛେଁ, ବାଏ ବାଏ, ଜୟ ମା ସମଲେଇ। Thanks for watching.